ନମସ୍କାର, ଜୟ ମା ସମଲେଇ, ହେପି ଦଶହରା। ତ ମୁଇଁ ଆଜ୍ ଆପଣମାନଙ୍କୁ ହେଣ୍ଡୁଆ କେନ୍ତି କରି ବର୍ଷେ ତକ୍, ବର୍ଷେ ନୁ ଉପର୍ ତକ୍ ସାଇତିକି ରଖ୍ବେ ଯେ ବତାମି। ତାର୍ ଲାଗି ମୁଇଁ ନେଇଛେଁ ଅଧା କେଜି ହେଣ୍ଡୁଆ, ଆର୍ ହେଣ୍ଡୁଆ ଥି 1 ଚାମଚ ନୁନ୍ ଦେଇଦେଲି, ଆର୍ ତାକେ ଭଲ୍ ଭାବେ ଗୁଲେଇ ଦେମି। ଦେଖୁନ୍, ହେଣ୍ଡୁଆ ଟିକେ ଇହାଚିନି ଉଦା ଅଛେ। ଏଟାକେ କାଁ କରବେ, ନୁନ୍ ଗୁଲେଇକିରି 2ରୁ 2.5 ଘଣ୍ଟା ଖରାରେ ଶୁଖେଇ ଦେବେ। ଆଉ ଯେତେବେଲେ ଶୁଖେଇଥିବେ, ସେ ଭିତରେ ଦୁଇଥର ଖଣ୍ଡେ ହେଣ୍ଡୁଆକେ ଟିକେ ଉଲ୍ଟେ ପୁଲ୍ଟେ ଦେବେ, ଘାଣ୍ଟି ଦେବେ ଆଉ ଶୁଖାବେ। ତ ସବୁଆଡୁ ଠିକ୍ ଭାବେ ହେଣ୍ଡୁଆଟା ଶୁଖବା। ଆଉ ତାକେ ବହୁତ ଖରଖରା କରି ନାଇଁ ଶୁଖାବେ, ଟିକେ ଟିକେ ଓଲସୁଖା ହେଇଥିବା, ତାର ମାନେ ଟିକେ ଟିକେ ପାଣି ଥିଲା ଲେଖେ ହେଇଥିବା। ଆଉ ତାକେ ଆନିକିରି ଗୁଟେ ବୋତଲରେ ଭରିକି ରଖିଦେବେ। ଆଉ ବୋତଲରେ ଜାକିକିରି ଭରବାର୍ ଲାଗି ବି ନାଇଁ ପଡ଼େ, ସାଧାରଣ ରଖିଦେବେ। ହେନ୍ତିକିରି ଏଟାକେ ଆପଣମାନେ ବର୍ଷେରୁ ଅଧିକା ଦିନ ରଖିପାରବେ। ବର୍ଷେ ତ ସାଇତି ରଖିପାରବେ ଆରାମରେ, ବାହାରେ ରଖବେ, ଫ୍ରିଜରେ ବି ନା ରଖବେ। କିନ୍ତୁ ବର୍ଷେରୁ ଅଧିକା ରହିଲେ ଟିକେ କଲର୍ ଚେଞ୍ଜ ହେଇଯିବା। ଦେଖୁନ୍, ଏନ୍ତା କରି ରଖିଦେବେ। ଆଉ ବର୍ଷେ ପରେ ଦେଖୁନ୍, କଲର୍ ଟିକେ ଚେଞ୍ଜ ହେଇଛେ, କିନ୍ତୁ ହେଣ୍ଡୁଆ କେତେ ବଢ଼ିଆ ଅଛେ। ଆଉ ଏଟାକେ ଆପଣମାନେ ଶାଗରେ କି ଖଟା ବନେଇକିରି ଖାଇପାରବେ। ମୁଇଁ ତିନ୍ ପ୍ରକାର ହେଣ୍ଡୁଆ ରଖିଛେଁ। ତିନ୍ ପ୍ରକାର ହିସାବେ ଗୁଟେ ଅଛେ ଧଳା ହେଇକିରି, ଦେଖୁନ୍ ଟିକେ ଶୁଖା ହେଇକିରି। ଏଇ ହେଣ୍ଡୁଆଟା ଆପଣମାନେ ଚିଟକିକିରି ଖାଇପାରବେ, ଖଟା ବି ବନେଇ ପାରବେ। ଆଉ ଏଇଟା ପୁରା କଡି ଲେଖେ, ଚିପି ଦେବେ ବେଲେ କଡିରୁ ପାଏନ୍ ବାହାରଲା ଲେଖେ। ଏଥିରେ ଏଇଟାକେ ଆପଣମାନେ ଖାଲି ଖଟା ବନେଇକିରି ଖାଇପାରବେ। ଆଉ ଏଇଟାକେ ଆପଣମାନେ ଶାଗରେ, ପଖାଳରେ ପୋଜିକିରି ଖାଇପାରବେ। ତ ଆପଣ ଯଦି ଚାହୁଁଛନ୍ ବେଲେ ଏନ୍ତାଟା କେନ୍ତା କରି ରଖା ହେଇଛେ ଜାନବାର୍ ଲାଗି ଚାହୁଁଛନ୍ ବେଲେ ମତେ କମେଣ୍ଟ କରିକିରି ଜଣାବେ। ଆଉ ଏଇ ତିନି ପ୍ରକାର ହେଣ୍ଡୁଆ ମୁଇଁ ବର୍ଷେ ହେଲାନ ସାଇତିକି ରଖିଛେଁ, ଆଉ ବର୍ଷେ ଉପରେ ବି ଯିବା। ତ ମୋର୍ ହେଣ୍ଡୁଆ ଷ୍ଟୋର କରା ଯଦି ଆପଣମାନଙ୍କୁ ଭଲ୍ ଲାଗଲା, ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ନେଇଯିବେ। ଫେର୍ ଗୁଟେ ନୂଆ ରେସିପି ଭେଟ୍ ପଡ଼ମା, ତବ ତକ୍ ନମସ୍କାର, ଟେକ୍ କେୟାର।